ହାଏ ଏଭ୍ରିୱାନ୍, ମୁଇଁ CRP ଦିଦି। ଆପଣମାନେ ଦେଖିପାରୁଥିବେ, ସବୁ CRP ମାନେ ଆସିଛନ୍ ଥାନାକେ। ଥାନା ବି ଆପଣମାନକେ ଦେଖାବି। ହଁ, ଇମାନେ ସବୁ ଜେଣ୍ଡର CRP। କାଏଁଥି ଆସିଛନ୍, କାଣା କହେବେ ପୋଲିସ ଅଫିସର ମାନେ, ଆଗକେ ଆପଣମାନକେ ଦେଖାବି। ଦେଖିପାରୁଥିବେ, ସମସ୍ତେ ଜଣେ ଜଣେ ଜେଣ୍ଡର CRP। ପୁରା ଏକ୍ସାଇଟେଡ୍ ଲାଗୁଛେ। ମୋର୍ ଜୀବନରେ ମୁଇଁ କେଭେ ଥାନା ମାଡ଼ିନି। ଥାନା ଦେଖଲା ବେଲେ ହାର୍ଟବିଟ୍ ବଢ଼ି। ଏଟା ଯାଉଛନ୍। ବ୍ଲଗ ନାଇଁ ହେବା, ବ୍ଲଗ ସରିବ। କେନ୍ ଦିନ ଫଟୋ ମଟୋ ପଡ଼ିବା। ବେଲେ ଶୁନ, ବେଲେ ଦିଦିମାନେ, ଆମେ CDPO ମ୍ୟାଡ଼ାମ କେ କାଁ କହେମା ଇଟା? ସେମାନେ କହୁଛନ୍ ଯେ ଆମର CDPO କହେଲେ ଆମେ ତମକୁ ନଇକେ କେସ୍ ପଠାମୁ କହୁଛନ୍। ଆପଣଙ୍କୁ ଗୋଟେ ଚିଠି ଆଉ ଗୋଟେ କଥା, ସବୁ ଡିପାର୍ଟମେଣ୍ଟ କେ ଘାଏ ଘାଏ ଯିମା ଯେ ଆମର ଏନ୍ତା ଏନ୍ତା କେସ୍ ମାନେ ଆସୁଛେ, ଆଉ ଆମେ ମାନେ ଯଦି ମେମ୍ବର ମାନକେ ପଠାଲେ ସେଟା ଟିକେ ଫଲୋ ଅପ୍ କରବେ କି ଦେଖବେ ସେଗୁରାକେ ବୋଲିକିରି। କାଏଁ ବୋଲେ ଆମେ ସବୁ ଡିପାର୍ଟମେଣ୍ଟ ଯଦି ଟଚ୍ ନାଇଁ କର୍ମା। ନିକେ ଲେଟର ଦଉଁ, CDPO ନିକେ ଲେଟର ଦଉଁ, ରାସନ ନିକେ ଲେଟର ଦଉଁ, ଲେବର କାର୍ଡ ନିକେ, ମାନେ ଲେବର ଅଫିସ। ଆମେ ସବୁ ଅଫିସ ନିକେ ଯାଇକିରି ଆମେ ଭେଟ ହେମା। ଫାର୍ଷ୍ଟ କନଭର୍ଜେନ୍ସ ମିଟିଂ ହେଇଯାଉ, ତାରପରେ ନିଜର ନିଜର ପରିଚୟ ଦେବାର କଥା। ଦିଦି ବି କହୁଛନ୍ ଠିକ୍ ହେ, ବାକି କି ଲେଟର ତ ନି କରବାର କେହି, ଲେକିନ୍ ବ୍ଲକ ଲେଭେଲ କନଭର୍ଜେନ୍ସ ମିଟିଂ ଯେତେ ହଉଛି। ସବୁ ଡିପାର୍ଟମେଣ୍ଟ କେ ଡକା ହଉଛି ସେନେ, ଲାଇନ ଡିପାର୍ଟମେଣ୍ଟ ଟୋଟାଲ, ମାନେ CDPO ଧରିକି ଯେତ୍କି ବି ଡିପାର୍ଟମେଣ୍ଟ କାମ କରୁଛେ ବ୍ଲକ ରେ, ସବକେ ଡକା ହଉଛି। ଜେଣ୍ଡର CRP, ସବୁ ଜେଣ୍ଡର CRP ସେନେ ପ୍ରେଜେଣ୍ଟ ରହୁଛନ୍। BLC sir, ଏଟା ମାନେ BLC sir arrange କଲେ। BLC sir, ଭିଜି ଗଲି ଛୋଟ ହେଇଥିଲି। ହେତ୍କି ବେଲେ BLC sir କେ କହିଲେ, ତାପରେ ଏନେ ଜଣେଇ ଦେଇଥିଲେ। BLC sir ଆସୁନ୍। ବହୁତ ସାରା। ପହଲା GP ତ? ହଁ, GP। ତୁଇ ଖୁସିରେ ଫୋନ କରୁଛେ। ନି, ମୁଇଁ ତ ତମର ତ ଆସୁଥିଲେ, ମୁଇଁ ଖୁସି ସବୁ 3 ମାସେ, 6 ମାସେ ଟେଷ୍ଟ କରିଦିଅ ବୋଲଛନ୍। ହେନ୍ତା କି? ମାନେ ଆଜ୍ ନି ହେଲେ କାଲକେ ତାକେ ୱାର୍କ ଅର୍ଡର ମିଲବା, ସେଗୁରାକେ କ୍ଲୋଜ କରିଦେବ। ଆଉ ଇ ଫୋନ, ପ୍ରାୟ ଲୋକ ଫୋନ ନି ରିସିଭ। ହଁ, ରିସିଭ ନି କରେ, ସେଗୁରାକେ କ୍ଲୋଜ କରିବ। ଏଟା ପୁରା କଥା ମାନେ ତାର କାଣା କି ତାର ଆନ୍ସର ଭଲ୍ ନି ଦେଲେ କହିକିରି ସେଟା ରିଜନ ଲେଖିକି ଫୋନ କରିଦବ, ପଚରା ଟିକେ। ହଁ, ହଁ, ମୁଇଁ ଅଛେଁ। ତାଙ୍କୁ ଲେଟର ଦେବାର ଅଛି। ଆମର MSP officer ଆଉ ASI sir, ଆମର ଯେହେତୁ ଆମେ ଓମେନ୍ ମାନଙ୍କର ଉପରେ କାମ କରୁଛୁ। ଇଟା ବ୍ଲକ ନେ ନଅଟା ପଞ୍ଚାୟତ ନୁ ଆଠଟା ପଞ୍ଚାୟତ ନେ ଜେଣ୍ଡର CRP ନିୟୋଜିତ ହେଇଛନ୍ ଆଉ ସମସ୍ତେ ଏକାଠି ହେଇକିରି ଯେନ୍ ଚିଠି ଆସିଥିଲା ସେ ବାବଦ ନେ ଯାଇକିରି SSC ସାର୍ଙ୍କର ନେ ଭେଟ୍ ହେଇଥିଲୁ। ମୁଇଁ ବି ଜଣେ ଯେହେତୁ ଜେଣ୍ଡର CRP, ଥାନା ଭିତରକେ ଯାଇଥିଲୁ, SSC ସାର୍ଙ୍କ ସହିତ ଭେଟଘାଟ ହେଲୁ, କଥାବାର୍ତ୍ତା ଲାଗଲୁ, ସମସ୍ତଙ୍କର ପରିଚୟ ପଚାରିକିରି ବୁଝିଥିଲେ। ତାରପରେ ଆମେ ଆମର୍ କାର୍ଯ୍ୟ ବିଷୟନେ ଜଣେଇଥିଲୁ, ଯେନ୍ତାକି ଆମେ ମହିଳାମାନଙ୍କର ଲାଗି କାମ କରୁଛୁଁ, ନାରୀ ନିର୍ଯାତନା ବା ଲିଙ୍ଗଭିତ୍ତିକ ହିଂସା ଲାଗି କାମ କରୁଛୁଁ, ସେ ବିଷୟନେ ଜଣେଇଥିଲୁ। ତାରପରେ ସାର୍ ସମସ୍ତଙ୍କର ସୁବିଧା ଅସୁବିଧା ପଚରେଇକିରି ବୁଝିଥିଲେ, କେନ୍ତେ କେସ୍ ଦାଏର କରବ ସେ ବିଷୟନେ ବି ବତେଇଥିଲେ। ତାକର ମୋବାଇଲ ନମ୍ବର ମାନ ବି ସେୟାର କରିଥିଲେ, ଇମର୍ଜେନ୍ସି ନମ୍ବର ବି ସେୟାର କରିଥିଲେ। ଆଉ ସମସ୍ତେ ଯେନ୍ ହିସାବନେ ନର୍ଭସ୍ ଲାଗୁଥିଲା, ସେଟା କିଛି ବି ନୁହେଁ, ସବୁ ବଢ଼ିଆ ସେ ଆମେ ଗଲୁ ଆଉ ଆରାମସେ କଥାବାର୍ତ୍ତା ଲାଗଲୁ, ତାରପରେ ଫଟୋ ଫୁଟା ଉଠେଇକିରି ଆସଲୁ। ଇଟା ହେଲା ଆଜିର ଭିଡ଼ିଓ। ଭିଡ଼ିଓ ଆପଣମାନକେ ଯଦି ହେଲ୍ପଫୁଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ଭୁଲବେନି। ଏନ୍ତା ଇନଫରମେସନ୍ ପାଇବାର୍ ଲାଗି ମୋର୍ ଭିଡ଼ିଓ ସହିତ ଯୋଡ଼ି ହେଇକିରି ଥାଉନ୍, ଚ୍ୟାନେଲ୍ ସହିତ ଯୋଡ଼ି ହେଇକିରି ଥାଉନ୍। ନମସ୍କାର, ରହୁଛେ, ଆଉ ଗୋଟେ ଭିଡ଼ିଓ ନେ ଦେଖା।